ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେ। ଇସନର୍ 9 ବାଜିଛେ। ଯେହେତୁ ମୁଇଁ ହଲ୍ ଆନିଛେ ବୋଲନ୍, ଆଜି ଆମର୍ ଗିଏ ହଲ୍ ଚରେବାର୍ ଲାଗି ଆସିଛେ। ଆମ ବାପା ମାନେ ତ ଯାଇଛନ୍, କାମ୍ ଗୁଟେ ଅଛେ, ହେଥିର୍ ଲାଗି ଗଲେ ଆମ ବାପା ମାନେ, ହେଥିର୍ ଲାଗି ମକେ ହଲ୍ ଆନବାର୍ ପଡୁଛେ। ମୁଇଁ ଆପଣମାନକେ ମୁଇଁ ଦେଖଉଛେ ହଲ୍ କେନ୍ ପାଖେ ଚରୁଛେ। ଦେଖ, ଇଟା ହେଲା ଚାହାର୍ ଗଛ୍ ମାନେ, ଇଟା ହେଲା ହଲ୍। ଆମେ ଦୁଇ ଜଣ ଆନିଛୁଁ, ସେନ ଠିଆ ଉଠିଛନ୍। ଦେଖ, ଇଟା ହେଲା ଆମର୍ ହଲ୍ ବୁଇଲ୍, ଆର୍ ଆମର୍ ଗିଆ ମାନେ ଏନ ଅଛେ। ଇଟା ହେଲା ଭେରୁଆ, ଭେରୁଆ କହେସନ୍ ଇଆଡ଼କେ। ଇଟା ଦେଖୁଛ ତ, ଚାହାର୍ ଗଛ୍ ମାନେ ଇଟା ବେଶୀ ଅଛେ। ଏନ୍ତା ଦେଖ, ଇ ସମର୍ ପାଏନ୍ ବି ଦେଖ, ଡୁଲି ଦୁଲି ଅଛେ। ଦେଖ, ପାଏନ୍ କଲର୍ କେନ୍ତା ଦିଶୁଛେ, ପୁରା ମାଠିଆ ପାଏନ୍, ପୁରା ଲାଲ୍ ଦିଶୁଛେ ପାଏନ୍ କଲର୍। ଇ ଜାଗାକେ ଆମେ ଆନସୁଁ, ଭେରୁଆ କହେସନ୍ ଇ ଜାଗାକେ। ଇ ଜାଗାକେ ଆମେ ହଲ୍ ଆନିଛୁଁ। ଇଆଡ଼କେ ଯେତ୍କି ଅଛେ ଇଟା ଆମେ ଚରେଇ କରି ଆନିଛୁଁ, ବାସି ବୁସା ଖାଇନରେ ଆନିଛୁଁ। ଗାଇସ୍, ଦେଖ, ଇ ଜାଗାର ଭିଉ ହେଲା, ଟିକେ ଦେଖବାର୍ ଲାଗି ଭଲ୍ ଦିଶୁଛେ। ଦେଖ, ଗଛ୍ ଖୁଟ୍ ମାନେ ଅଛେ, ଆର୍ ଜଙ୍ଗଲ ଭିତରେ ଦେଖ, ଧାନ୍ ଚାଷ୍ ଇ ଜାଗାରେ ହଉଛେ। ଦେଖ, ଇଟା ହେଲା ଧାନ୍। ଇ ଜାଗାରେ ବାଇକ୍ ଗୁଟେ ବି ଅଛେ। ଇ ଜାଗାରେ କେନ୍ତା ହେଲେ ଆସିଛନ୍, ତାକର୍ ଧାନ୍ କମେଇଛନ୍ ତ, ଏଛେନ୍ ଜଙ୍ଗଲ ଭିତରେ ହେଲେ ବୁଲି ବୁଲି ଆସିଛନ୍ ଦେଖବାର୍ ଲାଗି। ଆମେ ହେଲା ଜଙ୍ଗଲକେ ହଲ୍ ଆନିଛୁଁ ବୋଲନ, ଆମର୍ ହଲ୍ ମାନେ ତ ଆରାମସେ ଚରୁଛେ। ଆର୍ ବି ଜାଗା ମାନେ ହେନ ଅଛେ, ମୁଇଁ ଆପଣଙ୍କୁ ମୁଇଁ ଦେଖାମି ଜାଗା ମାନେ, ଭଲ୍ ଭଲ୍ ଜାଗା ସିନ୍ ମାନେ ବି ଅଛେ ହେନ ଆଗକେ। ମୁଇଁ ଦେଖାମି, କଣ୍ଟିନ୍ୟୁ ରହେବେ, ନାଇଁ ଭୁଲବେ। ଆଉ ଯଦି ଯେନ୍ ଯେନ୍ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରିଦେବ, ଯେନ୍ ଜଣା ଅଛନ୍ ବୋଲେ ଲାଇକ୍ ସେୟାର କରିଦେବ, ନାଇଁ ଭୁଲବ। ଆପଣମାନଙ୍କ ପାଖେ ଏମିତି ଏମିତି ଭିଡ଼ିଓ ପହଞ୍ଚିବା, ଦେଖବେ। ଆସଲେ ହଲ୍ ବାଟ ଯେ ମୁଇଁ ଏବେ ଯାଉଛେ। ଦେଖ, ଏ କୁମଡ଼ା ଡାଲ୍ ନେଇକରି ଯାଉଛେ। ଦେଖ, ଏଇ ଜାଗାରେ ହେଲା ସିଙ୍ଗଲା ହେବାର୍ ପଡ଼୍ସି, ଇ ଉପରକେ ଆମେ ନେମା ହଲ୍ ଆନମା, ହଲ୍ ହେନ ଖୋଦି ଆନୁଛନ୍। ଦେଖ, ଦୁଇ ସାଇଡ୍ କପା ଅଛି, ଦୁଇ ସାଇଡ୍ କେ ଦେଖ, ଚାଲ୍ କେନ୍ତା ବାଡ଼ା ଦିଆ ହେଇଛେ, ଇ ଭିତରେ ନେସୁଁ ହେ ଉପରକେ। ଆର୍ ଇଆଡ଼କେ ଅଛି ହଲ୍। ଦେଖ, ହଲ୍ ଆସୁଛି, ଦୁଇ ସାଇଡ୍ କେ ଏଟା କପା ବାଟ ହେମୁ। ଦେଖ, ହେନ ମୋର୍ ବାପା ଆସଲେ ନା ହଲ୍ ଚରେ, ତ ମକେ ଏବେ ଯିବାକେ ପଡ଼ବା ଘରକେ। ଆମ ବାପା ଆଇଲେ ନା ବାସି ବୁସା ଖାଇକରି ଦେଲେ ମୁଇଁ ଯିମି। ଇଟା ଦେଖ, ଇଟା ହେଲା ମକନା ଡାଲ୍, ଇଟା ଆମ ବାପା ତୁଲି କରି ଆନି ଦେଇଥିଲା, ଇଟା ମକେ ନେବାର୍ ଲାଗି। ମୁଇଁ ଏବେ ନେମି। ଇ ଜାଗାରେ ଏନ ଲକେ ଲକା ଲାଗବି ଏନ ଆର୍ ଯିମି। କାଁ ହେଲେ ଦୁଇ ସାଇଡ୍ ହେଲେ ଦେଖବା ପଡ଼୍ସି। ଏନ ମୋର୍ ବାପା ହଲ୍ ଖୋଦି ଆନୁଛନ୍। ଏଆଡ଼େ ଦେଲେ ଛେକେ ଛୁଆ ଲାଗବି, ଇ ଜାଗାରେ ଏନ ଲକେ ଲାଗବି ବୋଲନ୍ ଇ ଉପରକେ। ହଲ୍ ଆସୁଛେ, ଇ ଜଙ୍ଗଲକେ ନେବାର୍ ପଡ଼ବା। ଇ ଉପରକେ ଇଟା ହେଲା କାଲି ଡୁଙ୍ଗରି କହେସନ୍, ଇ ଡିଗରାକେ। ଇ ସେନ୍କେ ଆମେ ନେମା ହଲ୍।